ଆଜି ଆମେ ବନାମା ଭେଜ୍ ସ୍ୟାଣ୍ଡୱିଚ୍। ବହୁତ ଟେଷ୍ଟି ଲାଗ୍ବା ଏଇଟା। ଦେଖୁନ୍ ଆପଣମାନେ, କେତେ ସୁନ୍ଦର ହେଇଛେ ଯେ। ଦେଖୁନ୍, ଭିଡ଼ିଓ ଦେଖବେ ପୁରା ଫାଷ୍ଟରୁ ଲାଷ୍ଟ ତକ୍, ସ୍କିପ୍ ବିଲକୁଲ ନାଇଁ କରବେ। ଆଉ ମୁଇଁ କେନ୍ତା କରି ବନେଇଛେଁ ଯେ ପୁରା ରେସିପି ଦେଖିକରି ବନାବେ ଆପଣମାନେ। ଆଉ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରିଦେବେ, ସେୟାର କରବେ ଆଉ କମେଣ୍ଟ କରବେ। ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବାବାଙ୍କର କୃପାରୁ ସମସ୍ତେ ଭଲ୍ ଥିବେ। ଦୀପା ହୋମ୍ ଫୁଡ୍ ରେସିପି ଚ୍ୟାନେଲ୍କେ ଆପଣମାନକେ ବହୁତ ବହୁତ ସ୍ୱାଗତ। ମୋର୍ନୁ ବଡ଼ ଯେନ୍ମାନେ ମୋର୍ ଚ୍ୟାନେଲ୍ ଦେଖୁଛନ୍, ସେମାନକେ ମୋର୍ ଜୁହାର, ଆଉ ମୋର୍ନୁ ସାନ୍ ଯେନ୍ମାନେ ଦେଖୁଛନ୍, ସେମାନକେ ବହୁତ ସାରା ପ୍ୟାର। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍, ନୂଆ ସବସ୍କ୍ରାଇବର, ସେମାନକେ ହାର୍ଟିଲି ୱେଲକମ୍। ଆଉ ଯେନ୍ମାନେ ଭିଡ଼ିଓ ଦେଖୁଛନ୍, ଲାଇକ୍ କରୁଛନ୍, ସେୟାର କରୁଛନ୍, କମେଣ୍ଟ କରୁଛନ୍, ଆଉ ଅଲରେଡ଼ି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ସେମାନକେ ବହୁତ ବହୁତ ଧନ୍ୟବାଦ। ଆଜି ଆମେ ମୋର୍ କିଚେନ୍ରେ ବନାମା ଥ୍ରୀ ଲେୟାର ବାଲା ଭେଜିଟେବୁଲ୍ ସ୍ୟାଣ୍ଡୱିଚ୍। ବହୁତ ଇଜି ଏ, ବହୁତ ଟେଷ୍ଟି ବି ଏ, ଛୁଆମାନଙ୍କର ପୁରା ମନପସନ୍ଦ ଖାନା। ଚାଲୁନ୍, କେନ୍ତା କରି ବନାମା, ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖମା। ଚାଲୁନ୍। ଏବେ ଆମେ ଷ୍ଟାର୍ଟ କର୍ମା ସ୍ୟାଣ୍ଡୱିଚ୍ ବନାବାର୍ ଲାଗି ସବୁ ଜିନିଷ। ଏଟା ମୁଇଁ ନେଇଯାଇଛେଁ ଗୁଟେ ବାଉଲ, ଆଉ ଏଟା କ୍ୟାପ୍ସିକମ୍ ଏକଦମ ଚପ୍ କରିକିନା ବାରିକ କାଟିଛେଁ। ଏଟା ପିଆଜ, ଗାଜର, କାକୁଡ଼ି, କୁକୁମ୍ବର ଯେନ୍ଟା, ଆଉ ଟମାଟୋ ଗୋଟେ, ଆଉ ଏଟା ବ୍ରେଡ୍ ନେଇଯାଇଛେଁ ସିକ୍ସ ପିସ୍, ଆଉ ଏଟା ଚିଜ୍, ନର୍ମାଲ ଚିଜ୍ ଏ, ଆଉ ଏଟା ସ୍ଲାଇସ୍ ଚିଜ୍, ଆଉ ଏଟା ହଉଛେ ସେଜୱାନ ଚଟନି, ଆଉ ଏଟା ମେୟୋନିସ୍। ଏବେ ଫାଷ୍ଟ ଆମେ କ୍ୟାରଟକେ ପକାମା, ସବୁ ଭେଜିଟେବୁଲକେ ପହଲା ମିକ୍ସ କର୍ମା। କ୍ୟାପ୍ସିକମ୍ ବି ପକାମା, କାକୁଡ଼ି ବି ପକାମା। ଟମାଟୋକେ ଦେଇଦେମା ଆଉ ପିଆଜକେ ଦେମା। ଏଥିରେ ଆମେ ଏବେ ଫାଷ୍ଟ ଲୁଣ ନାଇଁ ଦଉଁ। ଲୁଣ ଦେଲେ ପାଣି ବାହାରସି ନା, ହେଥିର୍ ଲାଗି ଲୁଣକେ ନାଇଁ ଦଉଁ ଆମେ ଷ୍ଟାର୍ଟିଂରୁ। ତାପରେ ଆମେ ଏଥିରେ ଚିଜ୍କେ କୁରି କରି ଦେଇଦେମା। ଚିଜ୍କେ ଟିକେ ବେଶୀ ଯେନ୍ତା ସବୁଥିରେ ମିକ୍ସ ହେବା ପୁରା ହେନ୍ତା କୁରିକି ଦେଇଦେମା ଆମେ। ଆଉ ଏଟାକେ ଭଲ୍ କରି ମିକ୍ସ କରିଦେମା। ଏବେ ତାପରେ ଏଟାକେ ସାଇଡ୍ କରିଦେଲା, ସବୁ ଚିଜ୍କେ ମିକ୍ସ କରିକିନା। ଆଉ ଏଟା ଆଉ ଗୁଟେ ବାଉଲରେ ବଏଲ୍ ପଟାଟୋ, ସିଝା ଆଳୁ ମୁଇଁ ନେଇ ଯାଇଛେଁ। ଏଟାକେ ଭଲ୍ କରି ମ୍ୟାଶ୍ କରିଦେମା, ଚଟକି ଦେମା ପୁରା ଭଲ୍ କରି। ଭଲ୍ କରି ଚଟକି ଦେଲା ପରେ ଏଥିରେ ଆମେ ଯେନ୍ ପିଆଜ ଟିକେ ରଖିଥିମା, ଛୋଟ ଛୋଟ କରି କାଟିକିନା ସେଟାକେ ଦେଇଦେମା। ଆଉ କଞ୍ଚା ଲଙ୍କା ଟିକେ କାଟିକିନା ଏକଦମ ଚୁନା ଚୁନା କରି ଦେଇଦେମା। ଆଉ ଟେଷ୍ଟ ଅନୁସାରେ ଲୁଣ ଦେଇଦେମା। ଆଉ ଭଲ୍ କରି ମିକ୍ସ କରିଦେମା। ମିକ୍ସ କରିଦେଲା ପରେ ଏବେ ଆମେ ବ୍ରେଡ୍ ନେଇକିନା ସ୍ୟାଣ୍ଡୱିଚ୍ ରେଡ଼ି କର୍ମା। ତାପରେ ଏବେ ମୁଇଁ ତିନିଟା ବ୍ରେଡ୍ ନେଇ ଯାଇଛେଁ। ଏଥିରେ ଗୁଟେ ଥିରେ ଆମେ ସେଜୱାନ ଚଟନି ଟିକେ ଲଗାମା। ଯଦି ଆପଣକେ ସେଜୱାନ ଚଟନି ପସନ୍ଦ ନାଇଁ ସେ, କି ଛୁଆମାନେ ଯଦି ପସନ୍ଦ ନାଇଁ କରନ୍ ବେଲେ, ଆପଣ ଏନ ଟମାଟୋ କେଚପ୍ ବି ଲଗେଇ ପାରବେ। ଏବେ ଏଥିରେ ଆମେ ଯେନ୍ ସବୁ ଭେଜିଟେବୁଲ୍ ରଖିଥିମା, ସେଟାକେ ଦେଇଦେମା। ଭଲ୍ କରି ସବୁଆଡ଼େ ଦେଇଦେମା। ଆଉ ଇତାର ଉପରେ ଚିଜ୍ ଟିକେ କୁରିକି ପକେଇଦେମା। ବେଶୀ ନାଇଁ ଦେବେ, ଆମେ ତ ଘରେ ବନଉଛୁ ନା। ତାପରେ ଆଉ ଗୁଟେ ଲେୟାର ଦେଇଦେମା ବ୍ରେଡ୍‌ର। ଆଉ ଇତାର ଉପରେ ଏବେ ଆମେ ମେୟୋନିଜ୍ ଟିକେ ଲଗାମା। ଆଉ ଇ ବ୍ରେଡ୍ ଉପରେ ଆମେ ଆଳୁର ଲେୟାର ଦେଇଦେମା। ହାତେ ଦେଲେ ଏକା ସବୁଥିରୁ ଭଲ୍ ହେସି, ଠିକ୍ ସେ ଲାଗ୍ସି। ଏବେ ତାର ଉପରେ ଆମେ ଚିଜ୍‌ର ଯେନ୍ ଇଟା ନେଇଥିମା ସ୍ଲାଇସ୍ ବାଲା, ଇଟାକେ ଦେଇଦେମା। ଓପନ୍ କର୍ମା। ଆଉ ଇତାର ଉପରେ ଦେଇଦେମା। ଏନ୍ତା ମୁଇଁ ପିସ୍ ପିସ୍ କରି ଦେମି, ଯେହେତୁ ମତେ ଏଟାକେ ଦୁଇଟାରେ ଦେବାର ଅଛେ, ବେଶୀ ହେଇଯିବା ନାହେଲେ। ପୁରା ସ୍ଲାଇସ୍ ଦେଇଦେବେ ନା, ବେଶୀ ହେଇଯିବା। ତାପରେ ଇତାର ଉପରେ ଆମେ ଆଉ ଗୋଟେ ବ୍ରେଡ୍ ସ୍ଲାଇସ୍‌କେ ଦେଇଦେମା, ଆଉ ଏନ୍ତା ଟିକେ ପ୍ରେସ୍ କରିଦେମା ହାତେ। ଇଟାକେ ଆପଣମାନେ କଞ୍ଚା ବି ଖାଇପାରବେ, ବାକି ସେକା ହେଲା ସ୍ୟାଣ୍ଡୱିଚଟା ବେଶୀ ଭଲ୍ ଲାଗ୍ସି। ମୁଇଁ ଆଜି ସ୍ୟାଣ୍ଡୱିଚ ମେକରରେ ନାଇଁ ଦେଖେଁ, ଯେହେତୁ ଇଟା ଥ୍ରୀ ଲେୟାର ବାଲା, ସ୍ୟାଣ୍ଡୱିଚ ମେକରରେ ଭଲ୍ ନାଇଁ ବି ହୁଏ। ଇଟାକେ ଆମେ ତାୱାରେ ବନାମା। ଚାଲୁନ୍ ବନାମା ଏବେ। ଏବେ ପ୍ୟାନ୍ ଗରମ ହେଲାନ ଆମର୍, ଏଥିରେ ଘିଅ ଟିକେ ଦେଇଦେମା। ମୁଇଁ ବିନା ବଟରରେ କରୁଛେଁ ଇଟା, ଦେଖିବେ ପୁରା ବଟର ବାଗିର୍ ହେବା। ଦେଇଦେଲି ମୁଇଁ। ତାପରେ ଏଥିରେ ବ୍ରେଡ୍‌କେ ଦେଇଦେମା। ଆଉ ଟିକେ ଏନ୍ତା କରି ହାତେ ପ୍ରେସ୍ କରିଦେମା। ଆଉ ଏଟାକେ ଲୋ ମିଡିୟମ ଫ୍ଲେମ୍‌ରେ ପୁରା କ୍ରିସ୍ପି ହେବାର୍ ତକ୍, ଗୁଟେ ସାଇଡ୍ ରେଡ୍ ବ୍ରାଉନ୍ କଲର୍ ହେବାର୍ ତକ୍ ସେକମା। ଏବେ ଆମର୍ ଗୁଟେ ସାଇଡ୍ ହେଇଯାଇଥିବାନ, ଆମେ ପଲଟାଲା ଆଗରୁ ଇତାର୍ ଆର୍ ଗୁଟେ ସାଇଡ୍‌ରେ ଟିକେ ଘିଅ ଲଗେଇଦେମା। ଇଟା ଘରେ କଲା ଘିଅ ଏ, ଗାଈ ଘିଅ। ଏବେ ଦେଖମା ଆମର୍ ଆର ସାଇଡ୍ କେନ୍ତା ହେଇଛେ ଯେ। ଧୀରେ ଧୀରେ କିନା ପଲଟେଇ ଦେମା। ଦେଖୁନ୍ କେତେ ସୁନ୍ଦର ପୁରା ବ୍ରାଉନ୍ କଲର୍ ହେଇକିନା ସେକି ହେଇଗଲାନ। ଏବେ ଦୁହି ସାଇଡ୍ ଏନ୍ତା ବଢ଼ିଆ କରି ସେକି ଦେମା ଆମେ। ଏବେ ଦେଖମା ଆମର୍ ଦୁହି ସାଇଡ୍ ହେଲାନ କି ନାଇଁ ଯେ। ଦେଖୁନ୍, ଇ ସାଇଡ୍ ବି ବଢ଼ିଆ ହେଇଯାଇଛେ। ଏବେ ଇଟାକେ ଆମେ ପ୍ଲେଟ୍‌ରେ କାଢ଼ିଦେମା। ଟିକେ ଘିଅ ଦେଇକିନା ଆମେ ଆଉ ଗୋଟେ ସ୍ୟାଣ୍ଡୱିଚ ପକାମା ପ୍ୟାନ୍ରେ। ଦେଖୁନ୍, ମୁଇଁ ହେନ୍ତା କରି ଏକା ଆଉ ଏନ୍ତା ଥ୍ରୀ ଲେୟାର ବ୍ରେଡ୍ ଦେଇକିନା ଆଉ ଗୁଟେ ବନେଇ ଦେଇଛେଁ। ଏବେ ଏଟାକେ ଟିକେ ଏନ୍ତା କରି ପ୍ରେସ୍ କରିଦେମା। ଆଉ ଉପର ସାଇଡ୍ରେ ଫିର୍ ଘିଅ ଲଗେଇଦେମା। ବହୁତ ଇଜି ଏଇଟା ବନାବାରଟା। ଏବେ ଆମର୍ ଇଟା ବି ହେଇଗଲାନ। ଦେଖୁନ୍, ଦୁହି ସାଇଡ୍ ବଢ଼ିଆ ହେଇଛେ। ଏବେ ଇଟାକେ ଆମେ ଗରମା ଗରମ ସର୍ଭ କର୍ମା। ଚାଲୁନ୍ ଦେଖମା କେନ୍ତା କରି ମୁଇଁ ସର୍ଭ କରମି ଯେ। ଏବେ ଦେଖୁନ୍, ମୁଇଁ ସ୍ୟାଣ୍ଡୱିଚ ରେଡି କରିଦେଇଛେଁ। ଏଟାକେ ଏବେ ଆମେ ଗୁଟେ ବଡ଼ ଚାକୁରେ କାଟମା, ଟ୍ରାଙ୍ଗଲ ସେପ୍ରେ ଏଟାକେ କାଟମା ଆମେ। ସ୍ୟାଣ୍ଡୱିଚଟା ଏନ୍ତା ଖାଇଲେ ବି ଭଲ୍ ଲାଗ୍ବା, ବାକି ଅରିଜିନାଲ ତାର୍ ଟ୍ରାଙ୍ଗଲ ସେପ୍ରେ ଭଲ୍ ଲାଗ୍ସି ନା, ରେଷ୍ଟୁରାଣ୍ଟ ମାନକେ ହେନ୍ତା କରି ଦେସନ୍, ହେଥିର୍ ଲାଗି। ଦୁହିଟାକେ କାଟିଦେମା ଆମେ। ତାର୍ ଉପରେ ବି ଇଟା ଚିଜ୍ ଟିକେ କୁରି ଦେଇଛେଁ ମୁଇଁ। ଦେଖୁନ୍, କାଟିଦେଲା, କେତେ ସୁନ୍ଦର ହେଇଛେ ଇଟା ଯେ। ଦେଖାମି ଏବେ। ଦେଖୁନ୍, ପୁରା ତିନ୍ ଲେୟାର ହେଇକିନା ବହୁତ ସୁନ୍ଦର ହେଇଛେ ଇଟା। ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ବା। ଆପଣମାନେ ଏନ୍ତା କରି ବନାବେ ଆଉ ମତେ କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଦେଖୁନ୍, ବଢ଼ିଆ ହେଇଛେ ନା? ଗରମା ଗରମ ଏଟାକେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ଛୁଆମାନେ ବି ପୁରା ଖୁସି ହେଇଯିବେ। ଦେଖଲେ ତ କେନ୍ତା କରି ମୁଇଁ ଭେଜ୍ ସ୍ୟାଣ୍ଡୱିଚ ବନାଲି ଯେ, ବହୁତ ଟେଷ୍ଟି ଆର୍ ବହୁତ ୟମି। ଏନ୍ତା କରି ଥରେ ବନେଇକିନା ଦେଖବେ ଆଉ ମତେ କମେଣ୍ଟରେ ସିଓର କହେବେ କେନ୍ତା ଲାଗଲା ଯେ। ଯେନ୍ ମାନେ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍ ତେ, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ଆପଣଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ଭିତରେ ସେୟାର କରୁନ୍। ଫିର୍ ଦେଖା ହେମା ଆମେ ନେକ୍ସଟ ରେସିପି, ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଲାଗି ବାଏ ବାଏ।